ସବକେ ରିନାର ଜୁହାର। ମୁଇଁ ରିନା, ମୋର୍ ଚ୍ୟାନେଲ୍ କୋସଲି ସ୍ୱାଦକେ ଆପଣମାନକେ ସ୍ୱାଗତ କରୁଛେଁ। ଇହାଦେ ଉଇଲ୍ ଶାଗ୍ ତ ବହୁତଟି ମିଲୁଛେ। ଚାଲୁନ୍ ଆଜକେ ଆମେ ରାନ୍ଧମା ଉଇଲ୍ ଶାଗ୍। ସବୁବେଲେ ଆମେ ଘରେ ଯେନ୍ତା କରି ରାନ୍ଧସୁଁ ଉଇଲ୍ ଶାଗ୍, ମୁଇଁ ହେନ୍ତା ହିସାବେ ଇଟା ଆପଣମାନକର୍ ସାଙ୍ଗେ ସେୟାର କରୁଛେଁ। ନୂଆ ନୂଆ ଉଇଲ୍ ଶାଗ୍ ମିଲଲେ ଖାଇବାର୍ ଲାଗି ବହୁତ ଭଲ୍ ଲାଗ୍ସି। ସମସ୍ତେ ଇଟାକେ ଖାଇବାର୍ ଲାଗି ପସନ୍ଦ କରସନ୍। ଚାଲୁନ୍ ଇଟାକେ ମୁଇଁ କେନ୍ତା କରି ରାନ୍ଧିଛେଁ ଯେ ତାର୍ ପ୍ରୋସେସଟା ଟିକେ ଦେଖିନେମା। ଇଟା ଦେଖୁନ୍, ମୁଇଁ ଉଇଲ୍ ଶାଗ୍ ନେଇଛେଁ, ଯେନ୍ଟା କି ପହେଲାରୁ କାଟି ଦେଇକରି ମୁଇଁ ଧୁଇ ଧୁଆ ଦେଇକରି ଇଟା ଭଲ୍ କରି ରଖିଦେଇଛେଁ। ଇଟାକେ ଟିକେ ଛୋଟ୍ ଛୋଟ୍ କାଟ୍ମା ବେଲେ ଭଲ୍ ରହେସି। ତାର୍ ସାଙ୍ଗେ ମୁଇଁ ନେଇଛେଁ ବରି ଗୁଡ଼ା ଦୁ, କଞ୍ଚା ମିର୍ଚା ତିନ୍ଟା, ବାଇଗନ୍ ଫାଲେ, ପାତଲଘଣ୍ଟା ତିନ୍ଟା, ନୁନ୍, ହଲ୍ଦି, ସୁର୍ସୋ, ରିଫାଇନ୍ ତେଲ୍। ଏତ୍କିକେ ନେଇକରି ଆମେ ରାନ୍ଧମା ଇହାଦେ ଉଇଲ୍ ଶାଗ୍। ଚାଲୁନ୍ ପହେଲା ଗ୍ୟାସ୍ରେ ଆମେ କଢ଼େଇ ଗୁଟେ ବସାମା। କଢ଼େଇକେ ଗରମ୍ କର୍ମା। କଢ଼େଇଟା ଗରମ୍ ହେଇସାରିଲେ ଇଥିରେ ଆମେ ରିଫାଇନ୍ ତେଲ୍ ଦେମା। ତେଲ୍ଟା ଗରମ୍ ହେଇଗଲେ ଇଥିରେ ପହେଲା ଆମେ ବରିକେ ଭାଜ୍ମା। ଇନେ ମୁଇଁ ଇଟା 10ରୁ 11ଟା ବରି ନେଇଛେଁ, ସେଟାକେ ଟିକେ ଲାଲ୍ କରି ଇହାଦେ ଭାଜିଦେମି। ଦେଖୁନ୍, ବରିକେ ମୁଇଁ ଏତ୍କିରି ହିସାବେ ଇଟା ଭାଜି ଦେଇଛେଁ। ଇହାଦେ ଇଟାକେ ଗୁଟେ ଜାଗାରେ ଉଲ୍ଚି ଆନ୍ମି। କଢ଼େଇରେ ତ ତେଲ୍ ଟିକେ ଅଛେ, ଇଥିରେ ଆର୍ ଟିକେ ବାଗି ତେଲ୍ ମୁଇଁ ଇଟା ଦେଇଛେଁ। ତେଲ୍କେ ବି ଟିକେ ଇହାଦେ ଗରମ୍ ହେବାର୍କେ ଦେମା, ଆଉ ଇଥିରେ ସୁର୍ସୋ ଗୁଡ଼ା ଦୁ ପହେଲା ପକାମା। ସୁର୍ସୋକେ ଇହାଦେ ଫୁଟବାର୍କେ ଦେମା। ସୁର୍ସୋଟା ଠିକ୍ ହିସାବେ ଫୁଟିଗଲେ ଆମେ ଇଥିରେ କଞ୍ଚା ମିର୍ଚାକେ ଦୁଇ ଦୁଇ ଫାଲ୍ କରି କରି ତାର୍ ଉପରେ ଦେମା। ମିର୍ଚାଟା ପକେଇ ସାରଲା ପରେ ପାତିଆରେ ଟିକେ ଏନ୍ତା କରି ଦବେଇ ଦେମା ବେଲେ ସବୁ ମିର୍ଚା ବିହନ୍ ବାହାରି ଆସ୍ବା। ଆର୍ ଇଥିରେ କମ୍ ମିର୍ଚା ଦେଇକରି ଏନ୍ତା କରିଦେଲେ ବି ରାଗ୍ ଲାଗ୍ସି। ହେନ୍ତା ବି ଶାଗ୍ରେ ରାଗ୍ ଟିକେ ନି କଲେ ଭଲ୍ ନି ଲାଗେ। ଇହାଦେ ମୁଇଁ ତାର୍ ଉପରେ ଦେଇଛେଁ ବାଇଗନ୍। ବାଇଗନ୍କେ ବି ଇହାଦେ ପାରେ ଦୁଇ ପାର୍ ଏନ୍ତା କରି ଲେହେଟେଇ ଦେମା। ବାଇଗନ୍ ଉପରେ ଇହାଦେ ମୁଇଁ ଦେଇଛେଁ ତିନ୍ଟା ପାତଲଘଣ୍ଟା। ଇ ସବୁକେ ଇହାଦେ ଘାଏ ଭଲ୍ କରି ମିଶେଇ ଦେମା। ମିଶେଇ ସାରଲା ପରେ ଗ୍ୟାସ୍ର ଫ୍ଲେମ୍କେ ସ୍ଲୋ ମିଡ଼ିୟମ୍ରେ ରଖ୍ମା ଆଉ ଇଟାକେ ଢାପନି ଗୁଟେ ଢାପିଦେମା 5 ମିନିଟ୍ ଲାଗି। ଦେଖୁନ୍, 5 ମିନିଟ୍ ଗଲା ପରେ ଇଟା ମୁଇଁ ଅଡ଼େଇ ଦେଖୁଛେଁ ଯେ ଆମର୍ ପାତଲଘଣ୍ଟା ଆର୍ ବାଇଗନ୍ଟା କଅଁଲ୍ ହେଇଗଲାନ। ଇ ସବୁକେ ଇହାଦେ ଘାଏ ଆମେ ପାତିଆଥି ଦବେଇ ଦବେଇ ଦେମା ବେଲେ ସବୁ ବାଇଗନ୍ ଆର୍ ପାତଲଘଣ୍ଟାଟା ଭଲ୍ କରି ମିଶିଯିବା। ଟିକେ ବେଲେ ଭଲ୍ କରି ମିଶାଲା ପରେ ଆମର୍ ପାତଲଘଣ୍ଟା ଆର୍ ବାଇଗନ୍ଟା ଦେଖୁନ୍ କେତେ ସୁନ୍ଦର ହେଇକରି ମିଶିଗଲାନ। ଏନ୍ତା ସବୁ ମିଶେଇ ସାରଲା ପରେ ଇହାଦେ ଆମେ ତାର୍ ଉପରେ ଦେମା ଉଇଲ୍ ଶାଗ୍। ଉଇଲ୍ ଶାଗ୍, ବାଇଗନ୍ ଆଉ ପାତଲଘଣ୍ଟାକେ ଆମକେ ପୁରା ଭଲ୍ କରି ମିଶାବାର୍ ଅଛେ। ଏନ୍ତା କରି ଘାଣ୍ଟି ତେଲ୍ ଯିମା ବେଲେ ଇଟା ଭଲ୍ କରି ମିଶିଯିବା। ଭଲ୍ କରି ମିଶେଇ ସାରଲା ପରେ ଇହାଦେ ମୁଇଁ ତାର୍ ଉପରେ ଦେଇଛେଁ ନୁନ୍। ନୁନ୍ଟା ନିଜର୍ ସ୍ୱାଦ୍ ହିସାବେ ନେମା। ହଲ୍ଦି ଟିକେ ଏଥିରେ ଦେଇଛେଁ। ଏତ୍କି ସବୁ ଦେଇ ସାରଲା ପରେ ଇ ସବୁକେ ଆମକେ ଇହାଦେ ଭଲ୍ କରି ମିଶାବାର୍ ଅଛେ। ସବୁଆଡ଼େ ଭଲ୍ କରି ମିଶେଇ ଦେମା ଆର୍ ଫେର୍ ଘାଏ ଢାପନି ଗୁଟେ ଢାପି ଦେମା 2 ମିନିଟ୍ ଲାଗି। 2 ମିନିଟ୍ ଗଲା ପରେ ଇଟା ମୁଇଁ ଅଡ଼େଇ ଦେଖୁଛେଁ। ଦେଖୁନ୍, ଆମର୍ ଉଇଲ୍ ଶାଗ୍ ଥି ପାଏନ୍ ବାହାରଲାନ। ଉଇଲ୍, ପାତଲଘଣ୍ଟା, ବାଇଗନ୍ ଦିଆ ହେଇଛେ, ତାର୍ ଉପରେ ନୁନ୍ ଦେଇଦେଲା ପରେ ଇଟା ପାଏନ୍ ବାହାରି ଯାଏସି। ଏନ୍ତା ଟିକେ ପାଏନ୍ ପାଏନ୍ ଥିବା ଆରୁ ଇହାଦେ ଆମେ ଭାଜିକିରି ରଖିଥିଲା ବରି, ସେଟାକେ ତାର୍ ଉପରେ ଦେମା। ଯଦି ଟିକେ ଗୁଣୁ ଗୁଣୁ କରିଦେଇଛନ୍ ବେଲେ ଆଉ ଟିକେ ପଛେ ଦେବେ। ମୁଇଁ ଇଟା ଗୋଟା ଗୋଟା ପକଉଛେଁ, ହେଥିର୍ଲାଗି ଟିକେକର୍ ପାଏନ୍ ଅଛେ ଆଉ ଇଟା ତାର୍ ଉପରେ ଦେଇଛେଁ, କାଣା କି ସେ ରସ୍ଟା ବି ଭେଦବା ବରିର୍ ଭିତରେ। ବରିଟା ଦେଇ ସାରଲା ପରେ ଆମେ ଇଟାକେ 3 ମିନିଟ୍ ଲାଗି ଏନ୍ତା ଖୁଲା ଏଖା ବସାମା। ମଝିରେ ଘାଏ ଘାଏ ଘାଟୁଥିମା, ଭେଲ୍ କେତେବେଲେ କେନ୍ତା ତଲେ ବି ଲାଗିଯାଏସି, ହେଥିର୍ ଲାଗି। ଇହାଦେ ଆର୍ ଇତାର୍ ଉପରେ ଆମେ ଢାପନି ନି ଢାପୁନୁ। ଢାପନି ଯଦି ଢାପି ଦେମା ବେଲେ ଇତାର୍ ରଙ୍ଗଟା ବଦଲି ଯିବା। ଶାଗ୍ଟା ବି ହେନ୍ତା ଟିକେ ଶାଗୁଆ ଶାଗୁଆ ଦିଶୁଥିଲେ ଏକା ଭଲ୍ ଲାଗ୍ସି। ଦେଖୁନ୍, ଇହାଦେ ଆମର୍ ଶାଗ୍ଟା ରେଡ଼ି ହେଇ ଆସ୍ଲାନ। ଆମେ ଏନ୍ତା କରି ଟିକେ ପାଏନ୍ ଥିବା ଆର୍ ରଖ୍ମା। ଯଦି ଏନ୍ତା ପାଏନ୍ଟା ଟିକେ ପସନ୍ଦ ନାଇଁ ବେଲେ ଆର୍ ଟିକେ ଏଟାକେ ଅଁଟେଇ ପାରବେ। ଦେଖୁନ୍, କେତେ ସୁନ୍ଦର ହେଇକରି ରେଡ଼ି ହେଇଗଲା ଆମର୍ ଉଇଲ୍ ଶାଗ୍। ଇଟାକେ ବେଶୀ ସେ ବେଶୀ 15 ମିନିଟ୍ ଲାଗ୍ବା ରାନ୍ଧବାର୍ ଲାଗି। ଇହାଦେ ଆମେ ଗ୍ୟାସ୍ର ଫ୍ଲେମ୍କେ ବନ୍ଦ କରିଦେମା। ଚାଲୁନ୍, ଆମେ ଇହାଦେ ଇଟାକେ ପ୍ଲେଟିଂ କର୍ମା। ଇ ଶାଗ୍କେ ଆମେ ଗରମ୍ ଭାତ୍, ପଖାଲ୍ ଭାତ୍ ଦୁହିଥିରେ ଅଚିନ୍ତାରେ ଖାଇପାର୍ମା। ଇ ଶାଗ୍ ଖାଇବାର୍ ଲାଗି ବହୁତ୍ ସ୍ୱାଦ୍ କର୍ସି। ଥରେ ଏନ୍ତା କରି ଉଇଲ୍ ଶାଗ୍ ବନେଇ ଦେଖୁନ୍, ଆଉ ଆପଣଙ୍କର ଉଇଲ୍ ଶାଗ୍ କେନ୍ତା ହେଲା ଯେ ମୋର୍ ସାଙ୍ଗେ ଆପଣଙ୍କର ଭାବନାଟା ସେୟାର କରୁନ୍। ମୋର୍ ଇ ରେସିପିଟା ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର କରୁନ୍। ଆଗ୍କେ ଏନ୍ତା ସମ୍ବଲପୁରିଆ ଖାନା ପିନା ଆଉ ନୂଆ ପୁରୁଣା ଖାନା ପିନା ଜାନବାର୍ ଲାଗି ଚାହୁଁଛନ୍ ବେଲେ ମୋର୍ ଚ୍ୟାନେଲ୍ କୋଶଲି ସ୍ୱାଦ୍କେ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲୁନ୍। ପାଖେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିଦଉନ୍, ଯେନ୍ଥିର୍ ଲାଗି କି ଆଗ୍କେ ଯେନ୍ ଭିଡ଼ିଓ ଦେମି ତାର୍ ନୋଟିଫିକେସନ୍ଟା ଆପଣମାନେ ଆଗ ପାଇପାରବେ। ହଉ, ରହେଲି, ଜୁହାର।